ହ୍ୟାଲୋ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ। ମୁଇଁ ପୂଜା ଆପଣମାନଙ୍କୁ ସ୍ୱାଗତ କରୁଛେଁ ଆପଣମାନଙ୍କର ଚ୍ୟାନେଲ ସମ୍ବଲପୁରୀ ବ୍ଲଗ ଗୁଜରାତି ବହୁକେ। ଯେନ୍ ମାନେ ସବସ୍କ୍ରାଇବ ନାଇଁ କରବା ତ ସବସ୍କ୍ରାଇବ ଟେ କରିଦଉନ୍, ବେଲ୍ ଆଇକନ୍ ଦବେଇ ଦଉନ୍। ବେଲ୍ ଆଇକନ୍ ଦବାଲେ ଆପଣମାନଙ୍କୁ ଚ୍ୟାନେଲର ସବୁ ନୋଟିଫିକେସନ ମିଲିଯିବା। ଆଉ ସାଙ୍ଗମାନେ, ଆଜି ମତେ 100% ତ ନାଇଁ, 70% ଆଡ଼େ ଭଲ୍ ଲାଗଲାନ। ଆଉ ବହୁତ ଖରାପ ଲାଗୁଥିଲା, ଦିହି ବିଲକୁଲ ଭଲ୍ ନାଇଁ ଥି। ମୋର୍ ଫେସ୍ରୁ ଆପଣମାନେ ଆଜି ବି ଜାନି ପାରୁଥିବେ। ମୁଖା ଘଷା ବି କିଛି ନି କରବାର୍, ଭଲ୍ ନାଇଁ ଲାଗଲେ କିଛି କରବାର୍ କେ ଧରବାର୍ କେ ଭଲ୍ ନାଇଁ ଲାଗେ ସାଙ୍ଗମାନେ। ଆଉ ଆପଣମାନଙ୍କର ଆଡ଼େ କେନ୍ତା ଚାଲିଛେ ଇହାଦେ? ଯେନ୍ ଜିନିଷ୍ର ଲାଗି, ଯେନ୍ ଭାଇରସ୍ର ଲାଗି ସବ୍ ପାଗଲ ହଉଛୁଁ। ଇଆଡ଼େ ବି ଦୁକାନ ବଜାର ସବୁ ଖୁଲଲାନ ସନ୍ଧ୍ୟା 6 ବଜେ ତକ୍। ଆଉ ଲୋକ୍ କେନ୍ତା କରି ହେଲେ ଚଲବେ, ଏନ୍ତା ସବୁଦିନ ଦୁକାନ ବଜାର ବନ୍ଦ ହଉଥିଲେ କହବାର୍ କେ ଗଲେ? ଆଉ ମୁଇଁ ଇଟା ବସିଛେଁ, ନାସ୍ତା ପାନି କରି କରି ହଜବେଣ୍ଡ କେ ବଟେଇ ଦେଲିନ। ରନ୍ଧା ବଢ଼ା ଟିକେ ଆଜ୍ ଲେଟ୍ ହେବା, କାଏଁକି ଆଜ୍ ପାପଡ଼ ବନା ହେବା, ବେଲେ ଘରେ କା ପାପଡ଼ ବସା ହେଇଛେ, କାଠ ସରି ଯାଇଛେ, ବେଲେ ସେ ପାପଡ଼ ହେଇ ସାରଲେ ଯାଇକି ଭାତ ଭୁତି ରାନ୍ଧମି। ଆଉ ଆଜ୍ ବେଶୀ କିଛି ନାଇଁ କରେନ ଭାବୁଛେଁ, ହେନ୍ତା ହେଇକି ଭଲ୍ ନାଇଁ ଲାଗବାର୍, କେତେ ଦିନ ହେଇଗଲାନ ଭଲ୍ ନାଇଁ ଲାଗବାର୍। ସକାଲୁ ଉଠଲା ବେଲେ ବି ଲେଟ୍ ହେଇଯାଉଛେ, ଇଟା 2-3 ଦିନ ହେଲାନ। ଭଲ୍ ନାଇଁ ଲାଗଲେ କାଁ କରବେ ଆପଣ? ଉଠଲେ ଫେର୍ ମୋର୍ କାମ୍ ତ ବାକି ଥିସି ଜିନିଷ, ନି ଉଠବାର୍ ତ କାମ୍ କେନ୍ ଆଡୁ ସରବା? ଉଠଲେ କି ଫେର୍ ସବୁ ମତେ ହିଁ କରବାର୍ କେ ପଡ୍ସି। ବେଲେ ମୁଇଁ ବଇଛେଁ ଆଉ ବର୍ଷା ତ ଏତ୍କି ବର୍ଷା ହଉଛେ ଯେ କାଣା କରବେ। ଆଜିକା ଜଷ୍ଟ ଟିକେ ବାଗିର୍ ଖରା କରିଛେ, ନାଇଁ ତ ବର୍ଷା। ଆଉ ସାଙ୍ଗମାନେ, ମୋର୍ ଯେନ୍ ଫ୍ଲିପକାର୍ଟରେ ଟ୍ରାଇପଡ୍‌ଟା ମଗେଇଥିଲି, ସେଟା ଫ୍ଲିପକାର୍ଟ ବାଲା ଏତ୍କି ଦିନ ହେଲାନ ନାଇଁ ନେବା। ଯଦି କାହାକେ ଟ୍ରାଇପଡ୍ ଦରକାର ଅଛେ ବେଲେ ମତେ କହେବେ, ଯେହେତୁ ମୋର୍ନ ଦୁଇଟା ଟ୍ରାଇପଡ୍ ହେଇଗଲାନ, ଆଉ ଜୁହାଟା ଗୁଟେ ଫେର୍ ଅଛେ, ମିଶିକରି ତିନିଟା। ବେଲେ ଯାହାକେ ଦରକାର ଥିବା ମତେ ପ୍ଲିଜ୍ ଜନାବେ, ଆଉ ନେଇଯିବେ ମୋର୍ନୁ। ନାଇଁ, ତାକେ ତାର୍ ଗୋଡ଼, ଇଟା ପ୍ଲାଷ୍ଟର ଖୁଲା ହେଇଗଲା, ଇ ଗୋଡ଼ର ଥିଲା ଇଟା। ବେଲେ ପ୍ଲାଷ୍ଟର ଖୁଲା ହେଲା ପରେ ବି ନା କିଛି ସଲ୍ୟୁସନ୍ ନି ହେଲା। ଦେଖୁନ୍, ପୁରା ବଙ୍କା ରହିଯାଉଛେ ଇ ଗୋଡ଼ଟା। ଇ ଗୋଡ଼ ଯେନ୍ତା ଥିଲା ହେନ୍ତା ହିଁ ରହୁଛେ, ଭଲସେ ଚାଲି ବିଲକୁଲ ନି ପାରବା। ତାପରେ ନିଜେ ଦେଖେଇଦେଲା, ଦେଖୁନ୍, ମତେ କହବାର୍ କେ ବି ନି ପଡଲା। ଇ ଜାଗା ପୁରା ଛାଲ ବି ଉସ୍କି ଯାଇଛେ। ଦେଖୁନ୍, ବହୁତ କଷ୍ଟ ପାଉଛେ କାଲି ଠାନୁ ହେଲାନ, କାଲି ତ ଖୁଲା ଗଲା। ବହୁତ ବହୁତ ତାର୍ ମାନେ ଯେତେବେଲେ ଦେଖ ମୋର୍ ପାଖେ ହିଁ ଅଛେ, ଆଉ ବାନ୍ଧି କରି ରଖଲେ ରହବାର୍ ହିଁ ନି। ଏତ୍କି ତାର୍ ମାନେ ତାର୍ ଅଣ୍ଟାର ବି ପ୍ରୋବ୍ଲେମ ବାହାରି ଯାଇଛେ। ତାର୍ ମାନେ ଆଜିକାଲି ନା ଡକ୍ଟର ଦେଖେଇ କରି କିଛି ଲାଭ ନାଇଁନ। ସେଟା ମଣିଷ ଡକ୍ଟର ହଉ କି ପଶୁ ଡକ୍ଟର ହଉ, ଯେ ଡକ୍ଟର ହେଲେ ବି। ଆମେ ଯିବାର କେତେ ଦିନ ହେଇଗଲାନ, ଦେଖୁନ୍, ଯାଇଥିଲୁ ଆଉ ବାନ୍ଧି କରି ଆଣିଥିଲୁ, 2 ମାସ ହେଇଗଲା। ଡକ୍ଟର କେ କହିଲେ 15 ଦିନ ରହ, 15 ଦିନ, କେତେ 15 ଦିନ ରଖବେ? ଫେର୍ ବହୁତ ତକଲିଫ ପାଉଥିଲା। ଆମେ ଭାବଲୁ କି ଖୁଲଲା ପରେ ଭଲ୍ ହେଇଯିବା ବୋଲି, ତ ବି ସେ ଗୁଡ଼ ଲାଗି ଚାଲି ନାଇଁ ପାରବା, ରାତି ଶୁଇବାର ନି। ତାର୍ ମାନେ ଆମକୁ ବହୁତ କଷ୍ଟ ହେଇଯାଉଛେ। ଆମେ ଦୁହେଁ ବି ରାତି କେଲ୍ ଶୁଇ ନି ପାରୁଥେ। କାଲି ତ ଏଇଟା ଖୁଲେଇଛୁଁ। କାଁ କର୍ମା କହୁନ୍, ନିଜର ଛୁଆ ବାଗି ରହିଯାଇଛେ ସେଇ ଲୋକର ସାଙ୍ଗେ। ଦେଖୁନ୍, ଏଇଟା କେନ୍ତା ହଉଛେ ଗେଲ। ଆଉ ଇଟାକେ କାଣା ହେଇଗଲେ ବହୁତ ଖରାପ ଲାଗ୍ସି। ଆଉ ତ ହେଥିର ଲାଗି ବୋଲି ବହୁତ ଜଣ କହୁଥିଲେ ତମର କୁକୁର ଛୁଆକେ କେନ୍ତା ନି ଦେଖାବାର ବୋଲି, ଆଉ ଆଜ୍ ଦେଖେଇ ଦଉଛେ। ଆଉ ସକ୍ସେସ୍ ହେଇ ନାଇଁ ପାରଲୁ ଆଜ୍ଞା ମାନେ ତାର ଇ ପ୍ରୋବ୍ଲେମ କେ ନେଇ କରି। ଇହାଦେ ସେ ଗୋଡ଼ନୁ ଅଣ୍ଟା ପ୍ରୋବ୍ଲେମ ବି ବାହାରି ଯାଇଛେ। କେତେବେଲେ ବି ତାର ମାନେ ଅଣ୍ଟା ବି ପଡି ଯାଇପାରେ, କିଛି ଗ୍ୟାରେଣ୍ଟି ନାଇଁନ। ଆଉ ଏତ୍କି ସୁନ୍ଦରଟା ଗୁଟେ ଭଗବାନ ଦେଲା, କିନ୍ତୁ ତାକେ ଏତ୍କି ତକଲିଫ ଯେ ମୁଇଁ ତ କାଲି କାନ୍ଦି ପକାଲି ସାଙ୍ଗମାନେ। ଯାହାର ଭିତରେ ଭଲ ପାଇବାର ଅଛେ ପଶୁର ଲାଗି, ସେମାନେ ହିଁ ଜାନି ପାରବେ କେନ୍ତା ଲାଗ୍ସି ଯେ ନିଜର ଜିନିଷ କେ କାଣା ହେଇଗଲେ। ଦେଖୁନ୍, କେତେ ସୁନ୍ଦର ଅଛେ, ନା ଜାନି ପାରୁଛେ ନା କାଣା, ତାର ବାଟେ ତାପନେ ଥିସି। ଦେଖଲେ ମୋର୍ ସାଙ୍ଗେ ହେନ୍ତା ହଉଥିସି ନ। ଆଉ ଏଇଟା ତାର ମା କେ ତ କିଛି ଚିନ୍ତା ନାଇଁ ନ। ପଶୁ ଏ ବିଚରା, ଥୋଡ଼େ ନ ମୁନୁଷ ମା ଏ ଯେ ଜାନବା କେଁ କହୁଁ, ସେ ତାର ବାଟେ ଥିସି। ଆଉ ଚାଲୁନ୍, କାଣା କାଣା କଲେ ଫେର୍ ଦେଖଉଛେଁ ଆଜି। ଆପଣମାନଙ୍କୁ ଜିନିଷଟେ ଦେଖଉଛେଁ, ମୁଇଁ ମୋର୍ ବାଲ୍ କେ ଆକ୍ଚୁଆଲି ନିଜେ କାଟି ଦେଇଛେଁ। ଦେଖୁନ୍ କେତେ କମ୍ ହେଇଯାଇଛେ। ଆଉ ମୁଇଁ ଯେନ୍ ଦିନ କାଟଲି, ସେ ଦିନ ସୁଟ୍ ନାଇଁ କରିଥେ ବେଲେ ସୁଟ୍ ଦେଖୁନ୍, ବାଲ୍ ଦି ଆଡ଼ରଟାକେ ଏନ୍ତା ଧରଲି, ଆଉ ପୁରା ଦୁଇ ଆଡ଼ର ସବୁ ବାଲ୍ କେ ଆନଲି ଧରଲି, ଏନ୍ତା କରି କଇଁଚି ନ କାଟିଦେଲି, ପୁରା ମସ୍ତ ସମାନରେ କଟି ଯାଇଛେ ଦେଖୁନ୍। ଦେଖଲେ, ନିଜେ କାଟିଦେଲି, ଆଉ ପାର୍ଲର କେ ଯିବାର କେ ନାଇଁ ପଡଲା ମତେ। ମାନେ ମୋର ଇଚ୍ଛା ହେନ୍ତା ମୁଇଁ ନାଇଁ ଭାବିଥି କି ଆଜ୍ ବାଲ୍ କାଟବାର ଅଛେ କାଣା। କଇଁଚିଟା ଆକ୍ଚୁଆଲି ଆର ରୁମ୍ ନ ଥିଲା, ବେଲେ ମୋର୍ ରୁମ୍ ର କଇଁଚି, ବେଲେ ଆର ରୁମ୍ କେ ନେଇ ଯାଇଥିଲି। ଆନଲା ବେଲେ ବାଲ୍ ମେଲା ଥିଲା ଯେ କେନ୍ତା ଗୁଟେ ଲାଗଲା ଯେ ଦେଲି କାଟି, ଆଉ ମସ୍ତ ହେଇଗଲା। ଦେଖୁନ୍ ବାଲ୍, ମତେ ହେନ୍ତା ହିଁ ପାର୍ଲର ଯିବାର ଥିଲା, ତ ବିନା ପାର୍ଲର ଯାଇକରି ବି ଘରେ କାମ ମୋର୍ ହେଇଗଲା, ମୋର୍ 150 ଟଙ୍କା ବି ବଞ୍ଚିଗଲା। ପାର୍ଲର ତ ଯିବେ, ସୋଜ୍ କାଟି ଦଉଛନ୍ ବି କେତେ କେତେ ପଇସା ମାଗୁଛନ୍ ପୁରା। ସେ ନି କହୁନ କାଣା, ସୁନାର କଇଁଚି ଥି ବାଲ୍ କାଟଲା ବାଗି ସେମାନଙ୍କୁ ଲାଗୁଥିବା। ଆଉ ମୁଇଁ ତ ପାର୍ଲର କେବେ ଯାଏନି, ବାଲ୍ କାଟବାର ଥିସି ଯାଏସି। ଆଉ ମୁଇଁ ତ ଆଇବ୍ରୋ ଫାଇବ୍ରୋ ସେ ଘିଚା ଘିଚି କାମ ମୋର୍ ଦ୍ୱାରା ହୁଏନି। ମତେ ଦେଖୁନ୍, ମୋର୍ ଆଇବ୍ରୋ ଯେନ୍ତା ଅଛେ ହେନ୍ତା, ମତେ ଯେନ୍ ହେନ୍ତା ଭଲ୍ ନାଇଁ ଲାଗେ ଯିବାର କେ। ମତେ ବହୁତ ଲୋକ୍ ଯିମା ବୋଲସନ୍, ମୁଇଁ ଯାଏଁ ବି ନି। ମୋରଟା ଯେନ୍ତା ଅଛେ ମତେ ଭଲ୍ ଲାଗ୍ସି, ନେଚୁରାଲ ବହୁତ ଭଲ୍ ଏ। ଆଉ ଇ ଆଇବ୍ରୋ ଘିଚା ଲାଗି ତ କେତେ ଲୋକ୍ ଆଜିକାଲି ବହୁତ କମ୍ ବୟସରେ ଆଖି ପ୍ରୋବ୍ଲେମ ବାହାରୁଛେ। ନାଇଁ ବୁଝନ୍ ସେମାନେ, ଫେସନ କରବାର ଥି ଏକ ନମ୍ବର, କାଣା କହେମା। ତ ସାଙ୍ଗମାନେ, ଚାଲୁନ୍ କାଣା କାଣା କଲେ ଫେର୍ ମୁଇଁ ଆପଣମାନଙ୍କୁ ଦେଖଉଛେଁ। ତ ଇଟା ସବୁ ସଫା କରି ଦଉଛେଁ, ମାନେ ମଇଲା ମଇଲି କେତେବେଲେ କେନ୍ତା ଧୁଇଲ୍ ବେଲେ ଲାଗିଥିସି, ବେଲେ 7 ଦିନେ ଘାଏ ହେନ୍ତା କରିଦେସି ଇଟାକେ। ଆଉ କେବେ କେନ୍ତା ଅଲଗା ଦିନ ଟାଇମ୍ ମିଲଲେ ବି। ଦେଖୁନ୍, ମୁଇଁ କ୍ଲିପ୍ ଲଗେଇଛେଁ ବାଲ୍ରେ, ଯେନ୍ କାଟିଛେଁ ବାଲ୍, କେନ୍ତା ଦିଶୁଛେ କହେବେ ଆପଣମାନେ ମତେ। ବହୁତ ଲୋକ୍ ତାର୍ ମାନେ ମୋର୍ ହ୍ୱାଟ୍ସଆପ୍ରେ ଷ୍ଟାଟସ୍ ଦେଇଥିଲି ବେଲେ ପଚରଉଥିଲେ କେଁ କଟ୍ ଏ ବୋଲି। କେନ୍ସି କଟ୍ ନାଇଁ ସେ, ଜଷ୍ଟ ଆଗାଡ଼ୁ କା ନେଇକରି କାଟି ଦେଇଥିଲି, କହିଛେଁ ଆପଣମାନଙ୍କୁ। ତ କେନ୍ତା ଲାଗଲା କାଣା ଆପଣମାନେ କହେବେ ଆଉ ମତେ ବତାବେ। ଆଉ ଫେର୍ କେଭେ ବାଲ୍ ବଢ଼ଲେ ମୁଇଁ ଆପଣମାନଙ୍କୁ ବତାମି ମୁଇଁ କେନ୍ତା କରି ତାର୍ ମାନେ ବାଲ୍କେ କାଟଲି ଯେ। ଦେଖୁନ୍, ଇ କାଜଲ ମୁଇଁ ଆନିଥିଲି, ସେ ଯେନ୍ ଫେନ୍ସି ଷ୍ଟୋର ନୁ କହୁଥିଲି ଆପଣମାନକୁ, ମସ୍ତ ପୁରା ବାହାରିଛେ ଦେଖୁନ୍। ଆଉ ଏଇଟା ହଉଛେ I drama bold black. ଏଇଟା ବହୁତ ବଢ଼ିଆ ଲାଷ୍ଟିଂ ବି ଯାଉଛେ, ବହୁତ ଲୋକ୍ ବି ୟୁଜ୍ କରୁଛନ୍, ହେଥିର୍ ଲାଗି ମୁଇଁ ଆନିଛେ ଆଜି ହିଁ କାଲି। ଦେଖୁନ୍, ମସ୍ତ ଲାଗୁଛେ, ଡାର୍କ ବି ଅଛେ ମସ୍ତ। ଇହାଦେ କା ଏଟା ପୁଟଲ ଆଲୁ ତରକାରୀ ବନାମି ସାଙ୍ଗମାନେ। ଏଟା କାଟି ଦେଇଛେ ଆଉ ଧୁଇ ଦେଇଛେ ପୁଟଲ ଆଲୁକେ। ତେଲ ଗରମ କରିଛେ, ଟମାଟର ଟିକେ କାଟି ଦେଇଛେ ଆଉ ଏଥିରେ ମସଲା ବାଟି କରି ରଖିଦେଇଛେ। ରବରଟା ଢିଲା ହେଇଗଲାନ ସବୁବେଲେ ଖୁଲି ଖୁଲି। ଆଉ ତ ମୁଇଁ ଆପଣମାନଙ୍କୁ ତ ବହୁତ ଥର ପୁଟଲ ଆଲୁର ରେସିପି ଦେଇଛେ, ତ ବି ଆଜ୍ ଟିକେ ବାକି ଦେଖେଇଦେମି। ତେଲ ଗରମ ହେଇଗଲାନ, ଜାନିକରି ପୁଟଲ ଗୁଟେ ଛାଡ଼ି ଦେଖିଲି, ଗରମ ହେଲାନ କେ ବୋଲି। ଅଧା ଅଧା କରି ଛାନତେ ଯିମି। ପ୍ୟାନ୍‌ରେ ଦୁହିଛେଁ, ହେଥିର ଲାଗି ଏନ୍ତା ଆବାଜ ଅଛେ। ଲାଲ ହେବା ଛାନମି ସବୁ ପୁଟଲ ଆଲୁକେ, ତାରପରେ ତରକାରୀ ବନାଲା ବେଲେ ବତାମି ଆପଣମାନଙ୍କୁ। ସବୁ ପୁଟଲ ଆଲୁକେ ଛାନି ଦେଲିନ ମୁଇଁ। ଆଉ କରେଇରେ ତେଲ ଅଛେ, ଟିକେ ବାକିର୍ ବନ୍ଦ କରିଦେଇଥିଲି, କେଁ ହେଲେ ପୁରା ବେଶୀ ଗରମ ଥିଲା ତେଲ, ମସଲା ପୋଡ଼ିଯିବା ବୋଲି। ଗ୍ୟାସ୍ ହେଇଗଲା ଚାଲୁ। ଏଥିରେ ଦେଇଦେମା ପହେଲା ମିର୍ଚା ପାଉଡର, କଲର ଆସବାର୍ ଲାଗି। ତାପରେ ଗଲା ମସଲା, ପିଆଜ, ରସୁନ, ଜିରା, ଧନିଆର ମସଲା ବନେଇଥିଲି ମୁଇଁ। ତ ଦେଖୁନ୍, ସବୁ ମସଲା ଦେଇଦେଲିନ, ଯେତ୍କି ବାଟିଥିଲି। ପାଏନ୍ ଟିକେ ଦେଇଦେଲି। ପାଏନ୍ ଏଥିର୍ ଲାଗି ଦେଲି କି ଯେନ୍ ଜାର୍‌ରେ ବାଟିଥିଲି ମସଲା, ସେଥିରେ ଲାଗିଥିଲା ଟିକେ ଟିକେ, ହେଥିର୍ ଲାଗି। ତାରପରେ ଦେମା ହଳଦୀ ଗୁଣ୍ଡ, ଜଷ୍ଟ ଟିକେ ଦେଲି। ଏଇ ହଳଦୀ କିନି ଆମେ ଜଣେକେ ବନେଇ ବୋଲଛୁ, ବନେଇ ବୋଲଛୁ ମାନେ ସେ ନିଜେ କୁଟି କରି ଦେଇଛେ ଆମକୁ। ଇଟା 2-3 ଦିନ ହଉଛେ, ଜଷ୍ଟ ମଗେଇଛୁ, ଗାଁ ଗୁଟେନୁ କରେଇ ବୋଲିଥିଲୁ। ଆଉ ଏଥିରେ ଦେଇଦେମା ଟମାଟର। ମୁଇଁ ଟମାଟରକେ ଆଘରୁ ଦେଇଦେସି। ବହୁତ ଲୋକ୍ କାଁ କରସନ୍, ମସଲା ହେସି ଦେସନ୍, ବଟ୍ ମୁଇଁ ଆଘରୁ ଦେସି, ଏଥିର୍ ଲାଗି ଟମାଟର ବିଲି ଯିବା। ଫିର୍ ଦେମା ନୁନ୍ ସ୍ୱାଦ ଅନୁସାରେ। ଆପଣ ଯେତେ ଯେତେ ଖାଉଥିବେ, ହେ ହିସାବରେ ଦେବେ ନୁନ୍। ମୁଇଁ ଦେଇଦେଲି। ଆଉ ମସଲା ହେବାର୍‌କେ ଦେମା ଇହାଦେ। ପୁରା ମସଲାରୁ ପାଏନ୍ ମରିଗଲା ପରେ ଯାକି ଯେନ୍ ସବଜିଟା ମୁଇଁ ଛାନି ଦେଇଛେଁ, ସେଟାକେ ଦେମା। ଆଉ ଇଆଡ଼େ ବସେଇ ଦେଇଛେଁ ଭାତ୍। ଆପଣମାନଙ୍କୁ କହୁଥିଲି, ଆଜ୍ ଟିକେ ଲେଟ୍ ହେଇଯାଇଛେ ମୋର୍ ରନ୍ଧା ବଢ଼ା ବୋଲି। ତ ଠିକ୍ ଅଛେ, ଏଟା ମସଲା ମରିଯାଉ। ମସଲାରୁ ପୁରା ପାନିଟା ମରିଗଲା। ପାନି ମରିଗଲା ପରେ ପରିବାକେ ଯେନ୍ ଆମେ ଛାନିଥିଲା ଆଲୁ ପୁଟଲର, ଏଟାକେ ଦେଇଦେମା। ଦେଇଦେଲା ପରେ ଟିକେ ବାକି 5 ମିନିଟ୍ ଆଡ଼େ ଢାବମା ଏଟାକେ, ମସଲାଟା ଭେଦବା ବୋଲି। ତାରପରେ ମୁଇଁ ନେକ୍ସଟ ପ୍ରୋସେସିଂ ବତାମି। ତ ସାଙ୍ଗମାନେ, ଚାଲୁନ୍, ଏଟା ମୁଇଁ କଢ଼େଇ ଦେସି। ରାପର ନାଇଁ ଲଗେଇନ। ଦେଖୁନ୍, ପୁରା ମିଶିଗଲା। ଆଉ ଏଥିରେ ପାଏନ୍ ଟିକେ ଦେମା, ବେଶୀ ଦେବାର୍ ନାଇଁନ, ଯେତ୍କି ଦରକାର। ଆଉ ଏଟାକେ ବସେଇଦେମା କମ୍ ଆଁଚରେ, ତାର୍ ତାର୍ ଫୁଟି ଫୁଟି କରି ଆମର୍ ତରକାରୀଟା ହେଇଯିବା। ଦେଖୁନ୍ ସାଙ୍ଗମାନେ, ରେଡି ହେଇଗଲା ପୁଟଲ ଆଲୁ ତରକାରୀ। ଆଉ ଏତ୍କିରିଆ ଝୋଲ୍ ହେଇଥିଲେ ଦାଏଲ୍ ନି ହେଲେ ବି ଚଲିଯିବା, ବଟ୍ ମୁଇଁ ଦାଏଲ୍ ରାନ୍ଧିଛେଁ ବୋଲୁନ୍ ତ। ଦେଖୁନ୍, ଏନ୍ତା ବନାବେ ଆଉ ମତେ ବତାବେ କେନ୍ତା ଲାଗଲା ଆଜିର ତରକାରୀଟା ମୋର୍। ଦେଖୁନ୍, ଲାଇଟ୍ ପଲେଇଗଲା, ଭାତ୍ ହେନ ବସେଇଥିଲି, ଫେର୍ ଇନ ବସାବାର୍‌କେ ପଡ଼ଲା। ଆଉ ଟାଇମ୍ ହେଇଗଲାନ 11। ଆଜ୍ ମୋର୍ ରନ୍ଧା ବଢ଼ା ନାଇଁ ସରବାର୍ ତେର୍ ବହୁତ ଟାଇମ୍ ହେଇଗଲାନ। ତ ମତେ ଜଲ୍ଦି ରନ୍ଧା ସରିଗଲେ ଭଲ୍ ଲାଗ୍ସି, ଭାତ୍ ହେବାର୍‌କେ ଲାଗ୍ବା ତେନ୍। ତ ତ ଠିକ୍ ଅଛେ ସାଙ୍ଗମାନେ।